ଯେ କାଁ ହେଲେ ଯେ ଡାକଲ ଗୋ? ମୁଇଁ ବଡ଼ ବିପଦରେ ପଡ଼ି ଯାଇଛେଁ ଧନ, ହେଥିଲାଗି ତୁମକେ ଡାକି ଦେଇଛେଁ। ବା, କାଁ ବିପଦରେ ପଡ଼ିଛ? ମଝା ନଦୀରେ ଭାସି ଯିବାର ଉପରେ ଅଛେଁ। ରହ ତୋର ଗାର୍ ସଙ୍ଗେ କଥା ହେଲା ବେଲେ କାଁ କରି ଡିଷ୍ଟର୍ବ ହଉଛୁ? ହେ ମଝା ନଈକେ କେଭେ ତୋତେ ଗାଧି ଯିବୁ ବୋଲଥିନି, ତୋତେ ନଲକାନ ପାନ ବାଲ୍ଟି ମାରି କରି ଝିଟି ହେବୁ ବୋଲିଛେଁ। ଯେ ହେ ନଦୀ ବଲସ କାଁ? କେନ୍ ନଦୀ ସେ? ମୁଇଁ ସେ ଭାବନ ନଦୀରେ ଭାସି ଯାଉଛେଁ ଗୋ ଧନ। ମାମୁଁ। ତମେ ଛିନିକିରି ଧରବା ବୋଲିକିରି ଡାକ ଦେଇଛେଁ। ମୁଇଁ ମହାନଦୀ, ତେଲ ନଦୀ, ସୁକତେଲ, ନିମୂର୍ତ୍ତି ବୋଲି ଜାନଥିନି ବା, ଭାବ ନଦୀ କେନ ଅଛେ ଗୋ? ଭାବ ନଦୀ ତମର ବାରିଆଡ଼େ। ଏଁ? ତମର ବାରିଆଡ଼େ ଅଛେ। ଆମର ବାରିଆଡ଼େ ଖୁରଗିନା ମାରସୁଁ। ହଁ, ହେ ନଦୀରେ। ହେରେ ନାଇଁ? ଭାବ ନଦୀ କେନ୍ତାଟା? କେନ୍ତାଟା? ହଏ। ନାଇଁ ଜାନି। ହେଁ? ବାବୁରେ! ଆରେ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ଆରେ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ଆରେ ଦିହି ଟିକେ ତମଡ଼ି ଦେଖ ଗୋ ଯାଉଛେ ତୋତି। ଗାଡ଼ଛୁଆ ର ସତେ ପୁଡ଼ି ଦାଢ଼ି ଗଲାନ। ବାବୁରେ, ହେ ଭାବନ ନଦୀରେ ଭାସି ଯାଉଛେଁ ବୋଲି ଆଜି ମୋର୍ ଦିହି ଦେଖ ତ ଖଇ ଫୁଟି ଯାଉଛେ। ଆରେ ଦୂତୀ ଗୋ ଦୂତୀ, ହେ ଗୋ ଦୂତୀ, ଦିହି ଟିକେ ତମଡ଼ି ଦେଖ ଗୋ ଯାଉଛେ ତୋତି। ଦୂତୀ ଗୋ ଦୂତୀ, ହେ ଗୋ ଦୂତୀ। ବାବୁରେ! ଦୂତୀ ଗୋ ଦୂତୀ, ହେ ଗୋ ଦୂତୀ, ଦିହି ଟିକେ ତମଡ଼ି ଦେଖ ଗୋ ଯାଉଛେ ତୋତି। ଖେଲୁଥିଲି କଦମ ତଲେ, ମୁଇଁ ବୁଲୁଥିଲି ଗୋ ଯମୁନାର କୂଲେ। ଏ ଖେଲୁଥିଲି କଦମ ତଲେ, ମୁଇଁ ବୁଲୁଥିଲି ଗୋ ଯମୁନାର କୂଲେ। ଦୂତୀ ଗୋ, ହଏ। କାଁ ହେଇଛେ ଜାନିଛ? କାଁ ହେଲା? ଏଖନ ଚମକି ଦେଲି ମୁଇଁ ଜନକେ ଦେଖି। ଏ ରାନୀ, ଚମକି ଦେଲି ମୁଇଁ ଜନକେ ଦେଖି। ଏ ଦିହି ଟିକେ ତମଡ଼ି ଦେଖ ଗୋ ଯାଉଛେ ତୋତି। ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦିହି ଟିକେ ତମଡ଼ି ଦେଖ ଗୋ ଯାଉଛେ ତୋତି। ଦୂତୀ ଗୋ, ହେ ଯମୁନାର କୂଲେ ମୁଇଁ ଗାଈ ବଛା ଚରଉଥାଏ। ହଏ। ଏନ୍ତା ଜଣକେ ଦେଖିଦେଲି ଯେ ମୁଇଁ ଚମକି ଦେଇଛେଁ। ଏଟା କାହାକେ ଦେଖିଛେ ମୁଇଁ ଜାନିଛେଁ। କାହାକେ ଦେଖିଛେଁ କହ ତ? ଭୂତ କି ପେତନ ଦେଖିଥିବ ଛୁଆ ଲୋକ୍ ତମେ। କାଁ ବୋଲ, କାଁ ବୋଲ? ଭୂତ ଦେଖିଥିବ ଗୋ। ଭୂତ ବୋଇଲେ ତ ମୁଇଁ ଚିହ୍ନି ନାଇଁ କେନ୍ତାଟା ଯେ। ହେ ଗୋ ମାମୁଁ। ହଁ, ତାକେ ତ ଖେଲାସୁଁ ଆମେ ଭୂତକେ। ଭୂତ ପେତନ ଦେଖିଲେ ତ ଛୁଆମାନେ ଡରସନ୍। କେନ୍ତା ଦିଶୁଥିଲା ଜାନିଛ? କେନ୍ତା ଦିଶୁଥିଲା? ଆଗୋ କୁଚି କୁଚି କଲିଆ ବାଲ, ଆରେ ଦିଶୁଥିଲା ମେଘ ଅନ୍ଧାର କାଁ, ଦିଶୁଥିଲା ମେଘ ଅନ୍ଧାର ରେ, ଦିଶୁଥିଲା ମେଘ ଅନ୍ଧାର। କୁଚ୍ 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 ହେଇକରି ବାଲ୍ ଦୁରାକ ପଡ଼ିଥା। ଆର୍ ହେ ଯେନ୍ ଭଡ଼ାର କୋନୋ ମେଘ ନାଇଁ ଉଠାସି, କଲିଆ ଦିଶୁଥା। ଏଟା ଟଣେଇ ଆଉଥିଲା, ଭଲ୍ କଲୁ ପଲେଇ ଆଇଲୁ ଡରି କରି, ନାହେଲେ ତୋତେ ଚୁରି କରି ମରାଇଥିତା। ଏ ସେ ଅନ୍ଧାରେ ଧାର ମୁହଁଟା, ଏ ଦିଶୁଥିଲା କାଁ ଝଲମଲ ଗୋ, ଦିଶୁଥିଲା କାଁ ଝଲମଲ ରେ, ଦିଶୁଥିଲା କାଁ ଝଲମଲ। ମତେ କେନ୍ତା କଲା ଜାନିଛ? କେନ୍ତା କଲା? ଆରେ ଏନ୍ତା ବତରା ଆଙ୍ଗ୍ଠେ ମାଇଲା, ଏନ୍ତା ବତରେ ଆଙ୍ଗ୍ଠେ ମାଇଲା। ଦୂତୀ ଗୋ। କେନ୍ତା କରି ମାଇଲା? କେନ୍ତା କରି ମାଇଲା? ଆଗୋ ଏନ୍ତା ବତରା ଆଙ୍ଗ୍ଠେ ମାଇଲା, ଏନ୍ତା ବତରେ ଆଙ୍ଗ୍ଠେ ମାଇଲା। ହେଆଡ଼େ ଦେଖିକରି କୁହ। ଇଆଡ଼େ ଦେଖିକରି କହେମି। ଆଗୋ ଏନ୍ତା ବତରା ଆଙ୍ଗ୍ଠେ ମାଇଲା, ଏନ୍ତା ବତରେ ଆଙ୍ଗ୍ଠେ ମାଇଲା। ମୁଇଁ କାଣା ଭାବଲି ଜାନିଛ? କାଣା ଭାବଲ? ଏନ୍ତା ବତରେ ଆଙ୍ଗ୍ଠେ ମାଇଲା। ହେ ଶ୍ରାବଣ ମାସେ ଯେନ୍ ଘଡ଼ଘଡ଼ି ବିଜଲି ନାଇଁ ମାରସି? ଘିଡ଼ି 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 ଚଡ଼ାଟ କରସି, ଆର୍ ସଟାକ କରି ଯେନ୍ ବିଜଲି ମାରିଦେସି। ହେଟା ମତେ ବିଜଲି ମାଇଲା କାଁ ବୋଇଲି। ଆର୍ ମୁଇଁ କେନ୍ତା କଲି ଜାନିଛ? ହେନ ଗୁଟେ ଦେଇଦିଅ। ବାବୁରେ, ଏନ୍ତା ବତରେ ମତେ ଆଙ୍ଗ୍ଠେ ମାଇଲା ଯେ, ହେଟା ମୁଇଁ ବିଜଲି କାଏଁ ବୋଇଲି, ଆର୍ ଚମକି ଦେଲି। ମନେ ହେତୁ ଆସେ ନା। ହେଁ? ଏ ହେଟା ବିଜଲି ବୋଲି ମୁଇଁ ବୋଇଲି କି, ହେଟା ବିଜଲି କାଏଁ ବଲି ଆର୍ ହିଟି ପଡଲି। ର ଗୋ, କେନ୍ ଆଁଖ ମାରଲେ ଯେ ଜାନି ନି ଆର୍ ହିଟି ପଡଲେ କାଁ କରି ଉଠି ଯିମି? ହଁ? ଡେବ୍ରି ଆଁଖ ମାରଲେ କି ଭୁଜନି ଆଁଖ ମାରଲେ ଯେ କିଏ? ମତେ ଡେବ୍ରି ଆଁଖ ମାରଲା। ଡେବ୍ରି ଆଁଖ ମାରଲା। ବାବୁରେ। ହଁ? ଶୁଭ ଅଛି। ଏ ହେଟା ବିଜଲି ବଲି ମୁଇଁ ପଡଲି ହିଟି। ଏନ୍ତି ହିଟି କେ ତାମଡ଼ି ଦେଖ ଗୋ ଯାଉଛେ ତତି। ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ଦୁହିଟି କେ ତାମଡ଼ି ଦେଖ ଗୋ ଯାଉଛେ ତତି। ଏ ଦୁହିଟି କେ ତାମଡ଼ି ଦେଖ ଗୋ ଯାଉଛେ ତତି। ବାବୁରେ, ଯେତେବେଲେ ମୁଇଁ ହିଟି ପଡଲି, ବାବୁରେ ଦିଲୀପ, ଯେତେବେଲେ ମୁଇଁ ସେନେ ହିଟି ପଡି ଯେନ୍ଟା ମତେ ବିଜଲି ମାରଲା କାଁ ବୋଲି ଗୋ ଧନ, କେନ୍ତା ହେଇଥା ଜାନିଥ? କେନ୍ତା ହେଇଛେ? ଆଗୋ ଗୁରା ଦିହେଁ କଲିଆ ଶାଢ଼ୀ। ଦୂତୀ ଗୋ। ହଁ। ଆରେ ଗୁରା ଦିହେଁ କଲିଆ ଶାଢ଼ୀ, ମୋର୍ ଦିହେଁ ପଡଲା ମାଡ଼ି, ମୋର୍ ଦିହେଁ ପଡଲା ମାଡ଼ି। ଏ ବା, କେନ୍ତା ଲାଗଲା ତ? କଲିଆ ଶାଢ଼ୀଟେ ପିନ୍ଧିଥା ଆର୍ ଗୁରିଆ ଦିଶୁଥା। ଆସଲା ଆର୍ ମୋର୍ ଦିହେଁ ମାଡ଼ି ବସଲା। କାଁ? ମୋର୍ ଦିହେଁ ମାଡ଼ି ବସଲା। କେନ୍ତା କର ନାଇଁ ମୋର୍। କେନ୍ତା କରି ବଞ୍ଚଲୁ ରେ ବୁଆ? ହେଁ? କେନ୍ତା କରି ବଞ୍ଚଲୁ ଭାଗ୍ୟ? ଆଗୋ ଗୁରା ଦିହେଁ କଲିଆ ଶାଢ଼ୀ, ମୋର୍ ଦିହେଁ ପଡଲା ମାଡ଼ି, ମୋର୍ ଦିହେଁ ପଡଲା ମାଡ଼ି। ବାବୁରେ, ମୁଇଁ କେନ୍ତା କରୁଥାଏ ଜାନିଛୁ? କାଁ କଲୁ ରେ ବା? ଆଗୋ ମୂର୍ଚ୍ଛା ହେଇ ପଡ଼ିଥାଏ ସେନେ, ଆରେ କାଣା ବୋଲି ଭାବୁଥାଏ ମନେ ଗୋ, କାଣା ବୋଲି ଭାବୁଥାଏ ମନେ। ବାବୁରେ ଦିଲୀପ, ମୁଇଁ ମୂର୍ଚ୍ଛା ହେଇ ପଡ଼ିଥା, ମୋର୍ ଦିହେଁ ମାଡ଼ି ବସିଥା, ମୁଇଁ କାଣା ଗା ବୋଲୁଥା ଆର୍ ଭାବୁଥା। ଆରେ ଦେବୀ କି ଦୁର୍ଗା ଯେ ଜନା ନାଇଁ ଗଲା, ଦେବୀ କି ଦୁର୍ଗା ଯେ ଜନା ନାଇଁ ଗଲା। ଦୂତୀ ଗୋ। ହଁ ଗୋ ବାବୁ। ହେ ଗୋପପୁରର ହେ ରାଧା ପରେ ଗୁନିଆ କାମ ଶିଖିଛି? ହଁ, ଏ ବୁଆ, ଏ ତ ଛୁଆ ଦିନୁ ଟଣେଇଟା ଗୋ। ହେନ୍ତା କେଁ? ହେଟା ଲୁକେ କହେସନ୍, ହେ ରାଧା ଗୁନିଆ କାମ ଶିଖିଛେ ବଲସନ୍। ହେତାକେ ହେଲେ ଘା ଡାକି ଆନତା ବୋଲେ ମତେ ଫୁକି ଝାରି ନାଇଁ ଦେତା କାଁ? ମୁଇଁ ହେଲେ ଜାନିଛେଁ। ହେତାକେ ଦରକାର। ହେଁ? ମୁଇଁ ହେଲେ ଜାନିଛେଁ। ହେନ୍ତା କାଁ? ଏ ଧନ ବିପିନ ବୋଲେ ହେ ଘା ଦେବା କାଁ ଫୁକି? ଏ ରାନୀ ବିପିନ ବୋଲେ ହେ ଘା ଦେବା କାଁ ଫୁକି? ଦୁଇଟି କେ ତାମଡ଼ି ଦେଖ ଗୋ ଯାଉଛେ ତତି। ଦୂତୀ ଗୋ ଦୂତୀ, ହେ ଗୋ ଦୂତୀ, ଦୁଇଟି କେ ତାମଡ଼ି ଦେଖ ଗୋ ଯାଉଛେ ତତି। ଦୂତୀ ଗୋ। ହଏ। ଜାନି ପାରଲ ଭଲା ହେଟା କିଏ ଯେ? କହେଲେ ଶୁନ ଜାନମୁ। ହେତେବେଲେ ମୁଇଁ ଘରକେ ପଲେଇ ଆଇଲି। ଆର୍ ଏନ୍ତା ସପନଟେ ଦେଖିଲି ଗାଁ ଗୋ। ସେତେବେଲୁ ମୋର୍ ମନ୍ ଠିକ୍ ନାଇଁନ। ହେଥିଲାଗି ମୁଇଁ ତୁମକେ ଡାକି ଦେଇଛେଁ। ମୁଇଁ ଜାନୁଥିନି ଗୋ, ହେଟା ସପନ ସୁପନା ଦେଖି ଡାକୁଛନ୍ ବୋଲେ, ହେଥିଲାଗି ନାଇଁ ଆସେଁ ବୋଲୁଥିନି କି ନି? ହଁ। ମୋଟାରୁ ଗୁଛା ତ କାନି ଆର୍ ଫେନ୍ ଫିରି ଗନି ତୋର ଭାକେ ଆର୍ ଫିର୍ ପଲେଇ ଆସଲି। ପଲେଇ ଆଇଲୁ ଫେର୍। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ମୋର୍ ରାନୀ ରେ, ଆଜି ଭେଟିଛେଁ ସପନ। ଆରେ ସପନରେ ସୁରେଶ କଦମର ମୂଲେ ରେ, ଏ ଜନେ ଚୁରେଇ ନେଲା ମୋର୍ ମନ। ବାବୁରେ, ହେ ସପନର ସୁରେ, ହେ କଦମ ଗଛ ତଲେ ମୋର୍ ମନକେ ଝନେ ଚୁରେଇ ନେଇଗଲା। ହେଁ? ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। କେନେ ଥିଲ? ହେଁ? କେନେ ଥିଲ? ଇଟା ସପନ ଭେଟିଛେଁ। କଦମର ତଲେ ହେ ଯମୁନାର କୂଳରେ, ଏ ଜନେ ଚୁରେଇ ନେଲା ମୋର୍ ମନ। ର ତ, ଏ ଗୁହୁରିଆ ଘାଟେ ସପନ ଦେଖିଥିତ ବୋଲେ ନାଇଁ ଚୁରେଇଥିତା। ହେନ୍ତା କାଁ? ତମକୁ କିଏ କହିଥିଲା ହେନକେ ଯ ବୋଲି କରି? ହଁ, ଠିକ୍ କହୁଛ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ସପନର ସୁରେ ସେ କଦମର ମୂଲରେ ଜନେ ଛିଡ଼ାଇ ନେଲା ମୋର ମନ। ସପନର ସୁରେ ସେ କଦମର ମୂଲରେ ଜନେ ଛିଡ଼ାଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ଆରେ ବସଲା ମୋର ମଝା କୁଲେ। କେନେ? ମୁଇଁ ଇଟା ସପନ ଭେଟୁଛେ। ହଁ। ସେ ମୋର ସପନ ସୁନ୍ଦରୀ ଆସଲା, ଆର୍ ମୋର ମଝା କୁଲେ ବସଲା। ବାଃ, ବଡ଼ି। କୁଲେ ତ ବସଲା। ହଁ। ଆର୍ କାଁ କଲା ଜାନିଛ? କାଁ କଲା ରେ ବା? କୁଲେ ବସି ମନ ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ମାତ୍ର ଚୁମା ଯୁଡ଼େ। କେତେ ଲାଡ଼ ଗେଲ ହେଲା, ହେଲା, ହେଲା। ହଁ। ଆର୍ ମୋର ଦୁହି ଗାଲେ ଯୁଡ଼େ ଚୁମା। ଗୋ, ଗୋ, ହେନ୍ତା ବେଲେ ନି ହୁଏ। ଏକ୍ସନ କରବାକେ ପଡ଼ବା ନି କାଁ? ହଁ। ମୁଇଁ କାଁ ହେଇ ଜାନମି ତମେ ସପନ ଦେଖିଛ କି କାଁ କରିଛ ଯେ? ହେନ୍ତା କାଁ? ବାବୁରେ, ଆରେ ସପନର ସୁନ୍ଦରୀ। କ୍ୟାମେରାକେ ଦେଖି। ଏକ୍ସନ ପରେ କରମି। କ୍ୟାମେରାକେ ଦେଖିଲେ ସିନା ଭିଡିଓ। ହଁ, ମୁଇଁ କ୍ୟାମେରାକେ ଦେଖୁଛେଁ। ହେଲେ ସେ ସପନ ସୁନ୍ଦରୀ ମୋର ମଝା କୁଲେ ବସଲା। ତମେ ଆସ ବସବ, କେନ୍ତା କରି ବସଲା ଯେ ମୁଇଁ କହିଦେମି। ହଁ। ଏକ୍ସନ। ଆଗୋ ସପନର ସୁନ୍ଦରୀ ସପନେ ଆଇଲା, ଆରେ ବସଲା ମୋର ମଝା କୁଲେ। ଆରେ କୁଲେ ବସି ମୋର ଲାଡ଼ ଗେଲ ହେଲା ରେ, ଚୁମା ଯୁଡ଼େ ଦେଲା ଗାଲେ। ବା, ଖାଲି ଦୁଇଟା ନ ଦେଲା। ଯୁଡ଼େ ଦେଲା, ଆର୍ କାଁ ହେଇଥା ଜାନଛ? କାଁ ହେଲା? ଏ ତାର ହସିନୁ ଝରୁଥାଏ ମହୁକି ମିଠା ଯେ, ଜାନି ନାଇଁ ହେଉଥାଏ ଧନ। ହେ ତାର ହସିନୁ ମହୁ ଝରୁଥା କି ମିଠା ଝରୁଥା ଯେ ମୁଇଁ ବିଲକୁଲ ଜାନି ନାଇଁ ପାରୁଥା। ସେ ଲାଲ ଖେକାର ଝରୁଥା। ହେଁ? ଏ ତାର ହସିନୁ ଝରୁଥାଏ ମହୁ କି ମିଠା ଯେ, ଜାନି ନାଇଁ ହେଉଥାଏ ଧନ। ମୋର ରାନୀ ଗୋ, ଆଜି ଭେଟିଛେଁ ସପନ। ମୋର ଦୀପା ରେ, ଆଜି ଭେଟିଛେଁ ସପନ। ଆରେ ସପନରେ ସୁନ୍ଦରୀ ସପନେ ଆଲା, ବସଲା ମୋର ମଝା କୁଲେ। କୁଲେ ବସି ମୋର ଲାଡ଼ ଗେଲ ହେଲା ରେ, ଚୁମା ଯୁଡ଼େ ଦେଲା ଗାଲେ। ସପନରେ ସୁନ୍ଦରୀ ସପନେ ଆଲା, ବସଲା ମୋର ମଝା କୁଲେ। କୁଲେ ବସି ମୋର ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ସପନେ ବସଲା, ସପନେ ଆଲା, ବସଲା ମୋର ମଝା କୁଲେ। କୁଲେ ବସି ମୋର ଲାଡ଼ ଗେଲ ହେଲା ରେ, ଚୁମା ଯୁଡ଼େ ଦେଲା ଗାଲେ। ଏ ତାର ହସିନୁ ଝରୁଛେ ମହୁ କି ମିଠା ଯେ, ଜାନି ନାଇଁ ହେଉଥାଏ ଧନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ। ହଏ। ଆର୍ କାଁ ହେଇଥା ଜାନିଛ? କାଁ ହେଲା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍ ଦିହେ ଯାଉଥିଲା ମିଶି। ତମର ଲେଖେନଟା ବୋଲଛ? ଏନ୍ତାଟା ନାଇଁ ବୋଲବା। ଏନ୍ତା ଶାଢ଼ୀଟେ ପିନ୍ଧିଥିଲା ଯେ ତାର ଦିହେ ମିଶି ଯାଉଥିଲା। ମୋର କେନ୍ତା ନାଇଁ ଶୁଣେ। ଏ ଶୁଣ, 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 ଶୁଣ। ଏ ବା, କାଣା କହୁଛୁ? ତୁମେ ଗଲେ ସୁନ୍ଦର ଶାଢ଼ୀ ପିନ୍ଧିଛ, ତୁମେ ଗଲେ ଭଲ୍ ଦିଶୁଛ ଧନ, ହେଲେ କାଁ କରସ? ଯାହାର ମନ ଯାହାକେ ରସେ ଆର୍ ମଲି ଫୁଲ ଫୁଲ ତାହାକେ ବାସେ। କାଁ କରବ, ମୋର ମନ ତ ସେନେ ଅଛେ। କାର ଭାଗ୍ୟେ ଖିରି ପୁରୀ, କାର ଭାଗ୍ୟେ ସୁଖା। କାହାର ଭାଗ୍ୟେ ସୁଖା ମୁଢ଼ି। ତୁମେ ଦୁଃଖ ମନା ନାଇଁ, ତୁମେ ବି କେତନି କେତେ ସୁନ୍ଦରୀ ଅଛ, ତୁମେ ବି କେତନି କେତେ ଦାମକିଆ ଶାଢ଼ୀଟେ ପିନ୍ଧିଛ। ହାଁ? ମୁଇଁ ତମକୁ ନାଇଁ ବାଉନି ବା। ଦୂତୀ ଗୋ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନେ ମୁଇଁ କାନ୍ଦୁଥାଏଁ ବସି। ଓ, ହେ ଟିକେ ଧ୍ୟାନ ଦେ। ବାବୁରେ, ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ବାବୁରେ, ହେ ଶାଢ଼ୀ ଯେନ୍ ପିନ୍ଧିଥା, ଯେତେବେଲେ ଯମୁନାରେ ପାର କରୁଥା ମୁଇଁ ନାଉରିଆ ହେଇକିରି, ହେନ୍ତା ମୋର୍ ଘାଟିଆ ଭେନେଇ ଗଲେ ପାର କରୁଥିଲା। ହେଁ? ହେନ୍ତା ମୁଇଁ ଯେନ୍ତା 16 ସହସ୍ର ଗୋପୀ ପାର କରୁଥିଲି, ହେ ମୋର୍ ଘାଟିଆ ଭେନେଇ ଗଲେ ହେନ୍ତା ଇ ନଦୀରେ ଡଙ୍ଗା ପକଉଥିଲା। ଆର୍ ହେ ବି ହେନ୍ତା ପାର କରୁଥିଲା। ବାବୁରେ, ଆରେ ହେନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନେ ମୁଇଁ କାନ୍ଦୁଥାଏ ବସି। ଆରେ ବିପିନ ବୋଲୁଛେ ତାକେ ନାଇଁ ପାଇଲେ, ଏ ରାନୀ ମୁଇଁ କାନ୍ଦୁଥିମି ରାତି ଦିନ। ଆରେ ବିପିନ ବୋଲୁଛେ ତାକେ ନାଇଁ ପାଇଲେ, ଏ ଧନରେ ମୁଇଁ ମହରା ଖାଇମି ଧନ। ମୋର ଦୂତୀ ଗୋ ଆଜି ଭେଟିଛେଁ ସପନ। ହେ ରାନୀ ରେ, ଆଜି ଭେଟିଛେଁ ସପନ। ଦେଖ ଗୋ, ଆମ ମହରା ଜହରା ଖାଇମି ବୋଲାନ। ଏ ମା, ଖାଇବା ନାଇଁ ପୁତା। ଏ ମହରା ଖାଇଲେ କାଣା ହଉଛେ ନାଇଁ ଜାନବାର କାଁ? କାଁ ହଉଛନ୍? ହାଁ? କାଁ ହଉଛନ୍? ସେ ବେମାର ହଉଛେ ଯେନ୍ ଗୋ, ନୂଆଟା ଯେନ୍। ଓ, ମହରା ଖାଇଲେ ବେମାର ହଉଛେ? ହେନ୍ତା ହେଲେ ଉଚକି ହେମି। ଏ ମା, ଉଚକି ନାଇଁ ହଁ। ଉଚକି ନାଇଁ ହୁଅ। କେନ୍ତା? ଡୁମରା ହେଇକରି ଫୁଲି ଯା, ସନା ଗୁଆଁ। ହେନ୍ତା କାଁ? କେନ୍ତା କରି ମରମି କହ ତ? କେନ୍ତା କରି ମରବେ? ଗୁଟେ ଜିନିଷ ଅଛେ, ଗୁଟେ ଜିନିଷ ଅଛେ। ଲାଇନ। ନଡ଼ିଆ। ଆଗୋ ସପନର ସୁରେଶ କଦମର ମୂଲରେ ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଜାନି ପାରଲ ଭାଲ? ଜାନି ପାରଲ କାଁ? ନାଇଁ ଜାନି ପାରଲ? ଆରେ ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? କେନ୍ ଭୁଆସେନ କେ କହୁଛ? ହେ ଯେନ୍ ତୁମେ ଯମୁନାକେ ନାଇଁ ଯାଇଥିଲ? ହଏ। ହେ ତୁମର ମଝି ମଝି ଯେନ୍ ଥିଲା। ଯେ ଆଓ। ହଁ। ତାକର ଚେହେରା ବତାଲେ କହିଦେମି ନା କଣ? ଚେହେରା ବତାମି? ବାବୁରେ, ଇଟା ଇ 2025 ଲାଗି ନୂଆ ଗୀତ ଲେଖିଛନ୍ ତଣ୍ଡ ମହର୍ଷି ବିପିନ ଜାଲ। ଇଟା ରିଲିଜ ହେବା କମ୍ ଦିନ ଭିତରେ। ହେନ୍ତା କାଁ? ହଁ, ହଁ। ଏ ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? କାଲି ଦୁଇପହରେ ତୁମର ସଙ୍ଗେ ଯାଇଥିଲା ଯେନ୍ ପାନି। ଦୂତୀ ଗୋ! ହେ କାଲି ଦୁଇପହରେ ତୁମର ସଙ୍ଗେ ଯାଇଥିଲା ଯେନ୍ ପାନି, ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? କାଲି ଦୁଇପହରେ ତୁମର ସଙ୍ଗେ ଯାଇଥିଲା ଯେନ୍ ପାନି, କାଲି ଦୁଇପହରେ ତୁମର ସଙ୍ଗେ ଯାଇଥିଲା ଯେନ୍ ପାନି, ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? ଦୂତୀ ଗୋ। ହଏ ଗୋ। ମୁଇଁ ବତେଇ ଦେମି ତ। ହଏ। ବତେଇ ଦେମି। ଆଗୋ ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେକେ ପିନ୍ଧିଥିଲା ଚେନ୍। ହେ ଗୁଡ଼େ ଯେନ୍ ପଏଁରି ପାଞ୍ଜଲ ସାରେ ପିନ୍ଧିଥା, ଛମ୍ ଛମ୍ ନାଇଁ କରୁଥା। ଆର୍ ବେକେ ଯେନ୍ ଚେନ୍‌ଟେ ପିନ୍ଧିଥା, ଚାର୍ ଆଙ୍ଗୁଲ ଓସାରଥା। ଛାତିକେ ଖାଇକିରି ଯାଉଥା। ବାବୁରେ, ଆଗୋ ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? ଆରେ ବେଗେ ପିନ୍ଧିଥିଲା, ଆରେ ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେଗେ ପିନ୍ଧିଥିଲା ଚେନ୍। ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେଗେ ପିନ୍ଧିଥିଲା ଚେନ୍। ହେଟା କାର୍ ଘରର ଭୁଆ ସେନ୍ ଗୋ, ହେଟା କାର୍ ଘରର ଭୁଆ ସେନ୍? ଦୂତୀ ଗୋ, ମୋର୍ ମୁହଁକେ ଦେଖ ଯେ ଜାନି ପାରବ ମୁଇଁ କେନ୍ତା ବତାସି ଯେ। ହେଁ? କାଁ କରବ, ମୋର୍ ନେ କେଭେ ନାଇଁ ଭେଟ୍ ପଡ଼ି, ଟିକେ ଅଡୁଆ ଅଡୁଆ ଲାଗୁଥିବ। ଆଜି ହେଇଛି କି ହେବା? ହେଁ? ଓ, ତମେ ହିପ୍ ହପ୍ ଡ୍ୟାନ୍ସ ଦଉଛ ନା ବାବୁ? କାଁ ବଏଲ? ହେନ୍ତା କେଁ? ଆଗୋ ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେଗେ ପିନ୍ଧିଥିଲା ଚେନ୍। ହେଟା କାର୍ ଘରର ଭୁଆ ସେନ୍ ଗୋ, ହେଟା କାର୍ ଘରର ଭୁଆ ସେନ୍, ହେଟା କାର୍ ଘରର ଭୁଆ ସେନ୍ ରେ, ହେଟା କାର୍ ଘରର ଭୁଆ ସେନ୍? ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେଗେ ପିନ୍ଧିଥିଲା ଚେନ୍। ଗୁଡ଼େ ପିନ୍ଧିଥିଲା ପଏଁରି ପାଞ୍ଜଲ, ବେଗେ ପିନ୍ଧିଥିଲା ଚେନ୍। ହେଟା କାର୍ ଘରର ଭୁଆ ସେନ୍ ରେ, ହେଟା କାର୍ ଘରର ଭୁଆ ସେନ୍, ହେଟା କାର୍ ଘରର ଭୁଆ ସେନ୍ ଗୋ, ହେଟା କାର୍ ଘରର ଭୁଆ ସେନ୍?